ବହୁତ। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଏବେ ଦେଖୁନ୍, ଏବେ ସକାଲର ବାଜିଲାନ 8, ଆଉ ଏଇଟା ଘର ଦ୍ୱାର, ରନ୍ଧା ଘର ସଫାସୁଫି କରି କରି, ଏଇଟା ମୁଇଁ ଏଫ୍ରେସ୍ ପିଉଥିଲି। ଆଉ ମୋର୍ ପହଲା କାମ ହେଲା ବାଦାମ ମିଲ୍କ ବନାବାରଟା, ଯେନ୍ଟାକି ଆପଣମାନଙ୍କୁ ରେସିପି ମୁଇଁ ଦେଇ ବି ଛେଁ ଆଉ ସର୍ଟ ଭିଡ଼ିଓରେ। ଆଉ ଇଟା ନିକେ, ଇତାଙ୍କର ଫେଭରେଟ୍ ଜିନିଷ୍ ହେଇଗଲାନ। ସକାଲୁ ଆଉ କିଛି ନି ଖାଇବାର୍ ନ। ଇହାଦେ ଯେନ୍ ହେଟା କାମରେ ଯାଇଛନ୍, କାମ ସାଇଟ୍‌କେ, ବେଲେ ଯେନ୍ ଆସ୍ବେ କି ନି, 11 ବଜେ ଆଡ଼େ ଆସ୍ବେ, ଇଟା ଗ୍ଲାସେ ପିଇଲେ, ବେଲେ ଚାଲଲେ, ବେଲେ ଫେର୍ ସିଧା ଲଞ୍ଚ। ବେଲେ ଆଜ୍ ଆଉ କିଛି ବି ନି ଖାଇବାର୍ ନ। ବେଲେ ଏଇଟା ମୁଇଁ ଯେନ୍ଟାକି ଆପଣମାନଙ୍କୁ ମୁଇଁ ଦେଖେଇଥିଲି, ବାଦାମକେ ବୁତରେଇ ଦେଇଥିଲି ରାତିରୁ, ଆଉ ଏଇଟା ବାଟି ବୁଟା ଦେଇଛେଁ, ଆଉ ଏଇଟାକେ ଭଲସେ ଟିକେ ଫୁଟେଇ ଦଉଛେଁ। ଆଉ ଇ କେଶର ଲାଗି ଏକା ବଢ଼ିଆ ଫ୍ଲେଭର୍ ଆଏସି, ଆଉ କଲର୍ ବି ବଢ଼ିଆ ଆଏସି। ଦେଖୁଥିବେ ଏଇଟା କେନ୍ତା ହଲଦିଆ କଲର୍ ମସ୍ତ ଆସୁଛେ। ତ ଏଇଟା ଆଉ ଟିକେ ଫୁଟଲା ପରେ ଏଇଟାକେ ମୁଇଁ ଗୁଟେ ଗ୍ଲାସ୍ ତ ବାହାରେ ଥଣ୍ଡା ଫ୍ରିଜରେ ରଖିଦେମି, ଆର୍ ବାକିଟା ମାନେ ସବୁ ଟିଫିନରେ ଭରିଦେମି। ବେଲେ ନିକେ ଏଇଟା 2-3 ଦିନ ଚଲିଯିବା। ବେଲେ 3 ଦିନେ 4 ଦିନେ ଘାଏ ବନାସି। ଡେଲି ଡେଲି ଫେର୍ କେତେ ହେଟା ବନାମି ବୋଲିକିନି ଏଇଟା ଫ୍ରିଜରେ ରଖିଦେଇଥିଲେ କିଛି ନାଇଁ ହୁଏ। କଷ୍ଟାର୍ଡ଼ ପାଉଡ଼ର ବି ଦେଇପାରବେ, ଆଉ ଟିକେ ଯଦି ମୋଟା କରବାକେ ଚାହୁଁଛନ୍ କି ନି, କଷ୍ଟାର୍ଡ଼ ପାଉଡ଼ର ବି ଦେଇପାରବେ। ଏଇଟା ଦେଖୁନ୍, ରନ୍ଧା ବଢ଼ା ଟାଇମ୍, ଆଉ ମାମୁନ୍‌ର ଗୁଟେ ପାର୍ସଲଟେ ଏଇଟା ଆସିଗଲାନ। ଆଉ ଆଜି ହେଟା ତୁନ୍ ଶାଗ୍ ବି ଗୁର୍ଦୁଟେ ତୁନ୍ ଶାଗ୍ ଆନିଛନ୍ ହେଟା। ବେଲେ ତିନ୍ ପ୍ରକାରର ଶାଗ୍ ଅନା ହେଇଛେ ଦେଖୁନ୍। ଏଇଟା ପାଲଙ୍ଗ ଶାଗ୍ ତ ରଖିଦେଇଛୁଁ, ଆର୍ ଭାଜି ଶାଗ୍ ଆଉ କୁଲେର୍ ଶାଗ୍‌କେ ରାନ୍ଧମୁ ଦୁଇଟାକେ। ଆଉ ପାଲଙ୍ଗ ଶାଗ୍‌କେ କାଲ୍‌କେ ରାନ୍ଧମୁ, ହେନ୍ତେ ହିଁ ପାଲଙ୍ଗ ଶାଗ୍ ଘରେ କେହି ବି ପସନ୍ଦ ନି କରନ୍। ଆଉ କେତେ ପାତଲ୍ ଘଣ୍ଟା ଆନିଛନ୍ ଦେଖୁନ୍, ପାତଲ୍ ଘଣ୍ଟା ଏନ୍ତା ମସ୍ତ ଅଛେ, ଲାଲ୍ ଲାଲ୍ ପୁରା, ପୁରା ମସ୍ତ ଅଛେ ପୁରା। ଆର୍ ଗୁଟେ ପାତଲ୍ ଘଣ୍ଟା ନିକେ ସେ ସାଁପ୍‌ଟେ ଚାବଲା ଭଲିଆ ଦିଶୁଛେ, ହେଟା ଫିକି ଦେମୁ ବା। ଆଉ ସବୁ ହେଟା ତୁନ୍ ଶାଗ୍ ହେଟା ସବୁ ରଖା ରଖି କଲୁନ, ରନ୍ଧା ବଢ଼ା କାଁ କାଣା କରମୁ ଯେ ଚାଲୁନ୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଯେନ୍ଟାକି ପାର୍ସଲରେ କାଣା ଅଛେ କହେମି, ପାର୍ସଲରେ ଅଛେ ପେଷ୍ଟ। ଆଉ ମୁଇଁ ନିକେ ମାମୁନ୍‌ର ଲାଗି ବ୍ରସ୍, ପେଷ୍ଟ, ଯାହା ଯାହା ଥିଲା ସାମାନ ପତର ସବୁ ମଗେଇଥିଲି। ତ ପେଷ୍ଟ ଦିନେକେ ଆସିଗଲା, କାଲି ରାତି ଅର୍ଡ଼ର କରିଥିଲି, ଆଜି ଆସିଗଲା, କେନ୍ତା ଯେ କିଏ ଜାନେ। ଆଉ ଆପଣମାନେ ବି ଅର୍ଡ଼ର କରିପାରବେ, ଯେନ୍ ଲିଙ୍କ ମୁଇଁ ଦଉଛେଁ ପ୍ରଡ଼କ୍ଟର, ସେ ସାମାନ ମାନେ ସବୁ ଯାଇକରି ଅର୍ଡ଼ର କରିପାରବେ। ଆଉ ରନ୍ଧା ବଢ଼ାରେ ଦେଖୁନ୍ କାଣା କାଣା ହେଇଛେ ଯେ ଆଜି ପୁରା ସାଧା ସିମ୍ପଲ୍। ଆଉ ଆମର୍ ଆୟୁଷ ତ ହଷ୍ଟେଲ୍ ଗଲେନ, ଇମାନେ କାଣା ଚକେଲ୍ ଆଉ ଚଟନି ବନାମି ତାକର୍ ଲାଗି। ବେଲେ ଆମେ ନିକେ ଯାହା ହେଲେ ବି ଆମର୍ ଚଲି ଯାଏସି ନ। ତ ଏଇଟା ଏନ୍ତା ଆଲୁ ଭଜା ବି ବଢ଼ିଆ ଲାଗ୍ସି ପଖାଲ୍ ସାଙ୍ଗେ ତ ପୁରା ମସ୍ତ ଟେଷ୍ଟି ଲାଗ୍ସି। ଏଇଟା ପିଠଉ ଦେଇକରି ଆଲୁ ଭଜା ଏନ୍ତା କରି ଭାଜୁଛୁଁ ଦେଖୁନ୍। ଆଉ ପୁରା ମୁଟା ମୁଟା ହେଇଛେ, ଆଉ ଟିକେ ସିଝି କରି, ଟିକେ ଢାପି ଢାପି କରି ଭାଜଲେ କିନି ଲୋ ଫ୍ଲେମ୍‌ରେ ମସ୍ତ ହେଇଥିସି। ଆଉ ଏଇଟା ବାପା ତ ଆଲୁ ଖାନ୍‌ନି, ସୁଗର ପେସେଣ୍ଟ, ବେଲେ ଏଇଟା ତାକର୍ ଲାଗି ପୁଟଲ୍ ଭଜା ହେଇଛେ। ଏଇଟା ହଉଛେ କୁଲେର୍ ଶାଗ୍, ଆଉ ଏଇଟା ହଉଛେ ଭାଜି ଶାଗ୍। ଆଉ ଏଇଟା ନିକେ ଦହି କାଙ୍କେର୍ ସାଲାଡ୍, ଏଇଟା ସବୁ ଉଇଲ୍ ଉଲା ସବୁ ଦେଇ ଦୁଆ କରି ହେଟା ଦହି ବି ଦେଇ ଦେଇଛୁଁ, ଆଉ ତଲେ ହେଟା ଡାଲି ଅଛେ। ତ ଏଇଟା ଆଜି ଆମର୍ ଇନ ରନ୍ଧା ବଢ଼ା। ଟିକେ ଏଇଟା ପିଠଉ ଅଗଲିଛେ। ଆଉ ଇହାଦେ ଦେଖୁନ୍ 12 ବାଜିଲାନ, ଆଉ ମାମୁନ୍ ଇହାଦେ ଏଇଟା ମାନେ ଉଠୁଛନ୍ ଇହାଦେ, ଆର୍ ଇହାଦେ ମ୍ୟାଗି ଖାଇବା ବେଲେ କେତେବେଲେ ଆର୍ ଭାତ୍ ତୁନ୍ ଖାଇବା? ତଲର ରନ୍ଧା ସରଲାନ, ତାପରେ ଏଇଟା ଉପରକେ ପଲେଇ ଆସଲି। ଆଉ ହେଟା ତ ମୁଇଁ ପିଠଉ ବାଟି ଦେଇଛେଁ ଚକେଲର ଲାଗି, ଟିକେ ଘଣ୍ଟେ 2 ଘଣ୍ଟା ହେଲେ ଟିକେ ଭଲ୍ ଲାଗ୍ସି। ଆଉ ସକାଲୁ ଏକା ବିରି ଚାଉଲ୍ ବୁତରେଇଥିଲି, ତ ବାଟି ସାଇଲିନ, ଏଟା ନୁନ୍ ନୁନା ଦେଇକି ରଖିଦେଇଛେଁ, ଟିକେ ଭଲ୍ ହେବା, ଟିକେ ଖଟା ଖଟା ଲାଗ୍ବା। ଆଉ ଏଇଟା ଦେଖୁନ୍, ନୂଆ ଚଟନି ଗୁଟେ ଏକ୍ସପେରିମେଣ୍ଟ କରିଛେଁ। ଏଥିରେ ଦେଖୁନ୍, ବୁଟ ଡାଲି 1 ଚାମଚ ନ ଦେଇଛେଁ, ଉଇଲ୍, ଲେସୁନ୍ ଦେଇ ଦେଇଛେଁ, ନଡ଼ିଆ ଦେଇ ଦେଇଛେଁ, ଆଉ କଞ୍ଚା ମିର୍ଚା ଦେଇଛେଁ। ଆଉ ହେଟା ଦେଖୁନ୍ ଭଲସେ ଭାଜି ହେଇଗଲାନ। ତାପରେ ଇହାଦେ ପାତଲ ଘଣ୍ଟା ଦୁଇଟା ଦେଇଦେମି, ଆଉ ଭଲସେ ଭାଜି ଦେଇକରି ନିକେ ତାପରେ ଏଇଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଦେମି ଥଣ୍ଡା ହେଲା ପରେ। ତ ଦେଖୁଁ କେନ୍ତା ଟେଷ୍ଟ ଆସ୍ବା ଯେ। ବାକି ଟମାଟର ଆଉ ଯେନ୍ ପିଆଜ ବାଲା ଚଟନି ବି ନିକେ ମୋର୍ ଫେଭରାଇଟ୍ ଏ ଇଟଲିର। ବାକି ଇନ୍ତା ଠେଲା ମାନକୁ ତ ମିଲେନି, ହେଟା ପୁରାପୁରି ସେ ରେଷ୍ଟୁରାଣ୍ଟ ଗଲେ ହେନ୍ତା ଚଟନି ଦେସନ୍, ମସ୍ତ ଲାଗ୍ସି ପୁରା। ବେଲେ ସେଟା ବନଉଛେଁ, ଦେଖୁଁ କେନ୍ତା ଲାଗ୍ବା ଯେ। ଆଉ ଇଟା ଦେଖୁନ୍, ଆଜି ତାଙ୍କର୍ ଲାଗି ଚକେଲ୍ ଇଟା, ଏଟା ଉଇଲ୍ ବାଲା ଦୋସା ବନେଇ ଦେଇଛେଁ। ଇଟା ପୁରାପୁରି କ୍ରିସ୍ପି କ୍ରିସ୍ପି। ଆଉ ଯେନ୍ଟା କି ଦେଖେଇଥିଲି ଚଟନି, ଏତେ ଟେଷ୍ଟି ଲାଗଲା। ଆପଣମାନେ ବି ଏନ୍ତା କରି ବନଉନ୍, ସବୁ ଜିନିଷ୍ କେ ଭାଜି ଦେବେ ଆଉ ଗ୍ରାଇଣ୍ଡିଙ୍ଗ କରି କରି ପରଛି ଦେଇଛେଁ। ଦେଖୁନ୍, ଇଟା ମିସିଙ୍ଗା ପତର୍ ଆଉ ସୁରସୋ ମିର୍ଚା ଦେଇକରି ମସ୍ତ ଲାଗଲା ପୁରା ପୁରି, ଏତେ ଟେଷ୍ଟି ଯେ କାଣା କହେମି। ଆପଣମାନେ ବି ବନଉନ୍ ଆଉ ଖାଇ ଦେଖିବେ, ବଢ଼ିଆ ଲାଗ୍ବା। ବେଲେ ଏଇଟା ତାକର୍ ଲାଗି ଏଇଟା ବନେଇ ଦଉଛେଁ। ଇଶା ବି ବଏଲା, ମୁଇଁ ବି ଭାତ୍ ନି ଖାଏଁ ବଏଲା, ତାର୍ ଲାଗି ବି ହେଟା ବନେଇ ଦଉଛେଁ ଚକେଲ୍। ଆଉ ଏଇଟା ଆମେ ଦୁଇ ମା ଝି ଭିତରେ ଆମେ ଖାଉଛୁଁ ଭାତ୍ ତୁନ୍। ଆଉ ଏଇଟା ଯେନ୍ ପିଠଉ ଟିକେ ଅଗଲି ନି ଥିଲା, ହେଟା ମୁଇଁ କରଡି ଭଜା ଭାଜି ଦେଇଥିଲି। ତ ଆଜି ଦେଖୁନ୍, ଡାଲି, ସାଲାଡ୍ ହେଲା, ଆଲୁ ଭଜା, ତାପରେ ଯାହା ବି ରନ୍ଧା ହେଇଥିଲା, ମୋର୍ ମାମୁନ୍ ବି ହେଟା ହିଁ ଖାଉଛେ। ଦୁଇ ମା ଝି ଏଇଟା ବସିକିରି ଆମେ ଏଇନା ଖାଉଛୁଁ। ଆଉ ତାହାକେ ଶାଗ୍ ଦେଇଛେଁ, ଶାଗ୍ ମୁଇଁ ନି ଖାଏଁ ବୋଲଛେ ହେଟା। ଆଉ ଦୁଇ ବାପ୍ ଝି ସେମାନେ ଖାଇଲେ ଚକେଲ୍, ଆଉ ଦୁଇ ମା ଝି ଆମେ ଖାଇଲୁ ଭାତ୍ ତୁନ୍। ବେଲେ ଇ ଶାଗ୍ ଦେଖୁନ୍, ଇଟା ଏତ୍କି କମ୍ କମ୍ ରାନ୍ଧିକରି ବି ଆମ ଘରେ ଅଗଲି ଯାଏସି। ଇ ଶାଗ୍ ଫିକ୍ମି ଇଟା। ମତେ ବି ଭଲ୍ ନାଇଁ ଲାଗେ ଶାଗ୍ ସୁଗି, କୁଲେର୍ ଶାଗ୍ ଟିକେ ବାଗିର୍ ହେଟା ଆନିଛେଁ, ଆର୍ ଭାଜି ଶାଗ୍ ତ ଅସ୍କଟ୍ ଲାଗ୍ସି, ବେଲେ ଆଉ ଭଲ୍ ଏକା ନି ଲାଗଲା ପୁରା। ଚଟନି ନିକେ ଏତେ ଟେଷ୍ଟି ବନିଥିଲା ଯେ ନିକେ ଭାତ୍ ଖାଇ ସାରିଲି, ତାପରେ ମୋର୍ ମନ୍ ନି ବୁଝଲା, ଗୁଟେ ଟେଷ୍ଟ କରସି ଚକେଲ୍ ସାଙ୍ଗେ ବଏଲି। ଆଉ ଏଇଟା ଚଟନି ମସ୍ତ ଲାଗୁଛେ, ଆପଣମାନେ ବି ବନଉନ୍। ବେଲେ ନିକେ ମୁଇଁ ନିକେ ଏଇଟା ଚକେଲ୍ ଗୁଟେ ବନାଲି ଆଉ ଚଟନି ଟିକେ ନେଇକରି ଟେଷ୍ଟ କରିକିରି ଖାଉଛେଁ, ମସ୍ତ ଟେଷ୍ଟି। ଇଶା ବି ଚକେଲ୍ ଖାଏଲା, ଦୁଇ ବାପ୍ ଝି ଚକେଲ୍ ଖାଏଲେ, ଆଉ ଦୁଇ ମା ଝି ଆମେ ଭାତ୍ ଖାଏଲୁ। ବେଲେ ଖାନା ପିନା ଇହାଦେ ଏଇଟା ସରଲା। କେତେଟା ଆଇସ୍କ୍ରିମ୍ ଆନସନ୍ ଦେଖୁନ୍, ଏଟା କେନ୍ତା ଗୁଟେ ମହାରାନୀ ଆମର ଖାଉଛନ୍ ଭିତରେ। ସରଲା? ମୋର୍ ମସଲା ମୁସଲି ସବୁ ଫ୍ରିଜର୍ ଭିତରେ। ଏତ୍କିଟା ଚକୋଲେଟ୍ ଅଛେ। ଖାଇଲା ଏଟା ଆଣିକି ଧରେଇ ଦଉଛେ ଏନ୍ତା କରି। ବାହାରେ ଭଲ୍ ପାଗ୍ କରିଛେ, ବର୍ଷା ତ ନି ହେବାର୍, ଏବେ ସନ୍ଧ୍ୟା ହେଇଗଲାନ। ମୁଇଁ ଇଟା ଯାଉଛେଁ ମାର୍କେଟ ଟିକେ, ବେଲେ। मार्केट? क्या क्या लेके आऊँ? बबल। बबल्स? वहाँ पे नहीं जा रही हूँ बेटा। ले चल कुरकुरे। हाँ, ये सही है। चलो, बाय बाय। दीदी के साथ रहना, ठीक है? ଟିକେ ବି ପୁରା ଦୁଷ୍ଟ ନି ହୁଏ ମୋର୍ ଛୁଆ, ତା ଦିଦି ସାଙ୍ଗେ ଥିସି। ମୁଇଁ ଏଇଟା ଟିକେ ଯାଉଛେ। ତ ଇଟା ଆମେ ପଲେଇ ଆସିଛୁଁ କଲାମଣ୍ଡପ ପଡ଼ିଆରେ, ଯେନ୍ଟା ଆର୍ଟ ଆଣ୍ଡ କ୍ରାଫ୍ଟ ମେଲା ଲାଗିଛେ, ସେନ୍କେ ପଲେଇ ଆସିଛୁଁ। ବେଲେ ଭିଡ଼ିଓ ମାନକୁ ଦେଖିଥିଲି, ଦୁଇ ଚାରି ଲୋକ୍ ଛାଡ଼ିଥିଲେ ବି। ବେଲେ ଇନେ ଚିନା ମାଟିର ବହୁତ ବଢ଼ିଆ ବଢ଼ିଆ ସାମାନ ମାନେ ମିଲୁଛେ। ଆଉ ଯେନ୍ ମାନେ ଆପଣ ମାନେ ବି ନି ଜାନବାର୍ ତାହେଲେ ନିକେ ଆସୁନ୍। ମୁଇଁ ତ ଆଜି ନିକେ ଇ ଭିଡ଼ିଓ ତ ମୁଇଁ ଆର ଦିନ ଏଇଟା ବନଉଛେଁ, ବେଲେ ମୁଇଁ କେତେଟା ଜିନିଷ୍ ମିସ୍ କରିଦେଇଛେଁ, ଫେର୍ ଘାଏ କାଲ୍କେ ଆଉ ଥରେ ଯିମି ଏଇଟା। ଆଉ ଗମଲା ଦୁଇଟା ଆନବାର୍ ଅଛେ ମୋର୍ ମେନ୍ କରି କିଚେନ୍ର ଲାଗି। ଆଉ ବହୁତ୍ଟେ ସାମାନ ହେଇଗଲା, ଧରି ନି ପାରିଲି ବେଲେ ପଲେଇ ଆଇଲି। ଛୁଆମାନଙ୍କର୍ ଲାଗି ଦେଖୁନ୍, ଏଇଟା ପୁରା ବୋଟିଂ ବି ଅଛେ, ଆଉ ବହୁତ ପୁରା ଭିତରକେ ତ ନାଇଁ ଯିବାର୍ ତାଲି, ଆଉ ଏଇଟା ବାହାରୁ ବାହାରୁ ଏଟା ଦେଖୁଥିଲୁ, କେତେ ସାମାନ ଯେ ଖାଲି ପଇସା ଦରକାର। ବେଲେ ମୁଇଁ କେତେ କାଁ କାଣା ନଉଛେଁ ଯେ ଆପଣମାନଙ୍କୁ ଚାଲୁନ୍ ଦେଖାମି। ଆଉ କପ୍ ମାନେ ବି ବଢ଼ିଆ ବଢ଼ିଆ ଥିଲା। ଗୁଟେ ବଢ଼ିଆ ଜିନିଷଟେ ମୁଇଁ ଫାଷ୍ଟ ନେଲି, ଦୀପ ମାନେ, ଚିନା ମାଟିର ଦୀପ ମାନେ ମତେ ବେଶୀ ଭଲ୍ ଲାଗଲା। ତାପରେ ସୁପ୍ର ବାଉଲ୍ ମାନେ ହେଲା, ତାପରେ ଏ ସବୁ ତ ଖାଲି ଚିନା ମାଟିର ସବୁ ସାମାନ ପତର ଦେଖୁଥିବେ, ମସ୍ତ ମସ୍ତ ସାମାନ ମାନେ। ବାକି ଟିକେ ପଇସା ବେଶୀ, ବାକି ଟିକେ ହେଟା ନେସି ଏକା, ବାକି ନିକେ ହେତ୍କି ପଇସା ବି ମୁଇଁ ନି ଧରିଥାଇ। ବାକି ଯାହା ଥିଲା ନିକେ ସବୁ ଯେତେଟା ସାମାନ ଘରକେ ଚାଲୁନ୍ ଦେଖଉଛେଁ। କାଣା କାଣା ସାମାନ ଆନିଛେଁ ଦେଖୁନ୍, ଯେନ୍ ଯାଇଥିଲୁ। ଆଉ ଇଶାର ଲାଗି ମଥୁରା କେକ୍, ବେଲେ ମିଲୁଛେ ହେନେ ମଥୁରା କେକ୍ ମିଲୁଛେ, ଗୁଟେ ନ ଦୁକାନ ଅଛି। ମଞ୍ଚୁରିଆନ ନି ଥାଇ। ଆଉ ଏଇଟା କପ୍ ଆନଲି, ଆଉ ସବୁଥିରୁ ବେଷ୍ଟ ଜିନିଷଟା କାଣା ଆନଲି ଦେଖେଇ ଦଉଛେ। ଏଇଟା ଦେଖୁନ୍, ଏ ଧୂପ ଦେବାରଟା ଏଇଟା। ଏଇଟା ଗୁଟେ ଏନ୍ତା ହେଇଯାଇଛେ, ନି ଦେଖିନ। ଏ ବସବା ଏଇଟା। ଏଇଟା ଧୂପ ଦେବାରଟା ମୋରଟା ପୁରୁଣା ହେଇଯାଇଥିଲା ନ ପୁରା। ଆଉ ସୁପ୍ର ଏଇଟା ବାଉଲ୍ ଦୁଇଟା ଆନିଛେଁ ସମାନ ସମାନଟା। ଏଇଟା କଫି ମଗ୍ ଗୁଟେ ଆନିଛେଁ। ଆଉ ଏଇଟା ଆଚାର ରଖସନ୍ କି କାଁ କରସନ୍ ଡାଇନିଂ ଟେବୁଲରେ ନିକେ, ଏଇଟା ସେଟ୍ ଅଛି ତିନିଟା। ଏଟା 450 ଟଙ୍କା। ଏଟା କେତେ କେତେ ରେଟ୍ ନେଲା ଯେ ଟୋଟାଲ୍ ଏଟା 1000 ଟଙ୍କା ନେଲା। ବାକି ଏଟା ଭଲ୍ ଲାଗ୍ସି, ଚିନା ମାଟିର ସବୁ ସାମାନ ମାନେ। ବଢ଼ିଆ ଦିଶୁଛେ। ରାତିରେ ଫେର୍ ସେମ୍ ଖାନା, ଫେର୍ ସେହି ଚକେଲ୍ ଆଉ ସେହି ଚଟନି। ଚଟନି ଥିଲା, ତଲେ ନିକେ ଚାଟ୍ ବନେଇଥିଲୁ ଆଜି, ବେଲେ ମଟର ଚନା ତରକାରୀକେ ଚାଟ୍ କରାହେଇଥିଲା, ଆଉ ଚକେଲ୍ ଆଉ ଚଟନି ତଲେ ବି ଆଉ ଉପରେ ବି ଦୁଇଟା ସମାନ ଏ। ଆଉ ଏଇଟା ତାଙ୍କର୍ ଲାଗି ଏଇଟା ବନେଇ ଦଉଛେଁ, ଦେଖୁନ୍, କ୍ରିସ୍ପି କ୍ରିସ୍ପି ଚକେଲ୍, ଆଉ ଏଇଟା ଛୁଆମାନେ ବି ଖାଇବେ। ଆଉ ଚନା ତରକାରୀ ଆଉ ଚଟନି, ସକାଲର ଚଟନି ବି ଥିଲା, ବେଲେ ମସ୍ତ ଟେଷ୍ଟି ଲାଗୁଥିଲା। ଆଉ ମୁଇଁ ବି ଦୁଇଟା ଖାଇମି। ଏଟା ମାର୍କେଟ ଯାଇଥିଲୁ ଅଧା ସାମାନ, ବେଲେ ଟାଇମ୍ ହେଇଗଲା ଯେ ପଲେଇ ଆସ୍ଲୁ, ତ କାଲ୍କେ ଫେର୍ ଘେଜିମି। ରହେଲି, ବାଏ।